ହେଲୋ, ଜୁହାର, ଜୟ ମା ସମଲେଇ, प्यार से बोलो राधे राधे। ବ୍ଲଗ୍ ମାନେ ପେଣ୍ଡିଂ ରହିଯାଇଥିଲା, ତ ମୁଇଁ ଅପଲୋଡ୍ ନାଇଁ କରି, ଟିକେ ଲେଟ୍ ହେବା। ଏଇଟା ସବୁ ମୁଇଁ ପ୍ୟାକିଂ କରିଥିଲି। ୟାର, କିଛି ବି ଡିସିଜନ୍ ନଉଛ, ବହୁତ ଭାବି ଚିନ୍ତିକିନା ନିଅ। ଆମେ ମାନେ ଭାବସାଁ କି ଡିସିଜନ୍ ଜଲ୍ଦି ନେଇଯିମା ଆଉ ବହୁତ ଇଜି ଏ, ବାକି ତାପରେ ଫେର୍ ମୁଇଁ ଡିସିଜନ୍ ନେଇଯାଇଥିଲି ବହୁତ ଜଲ୍ଦି ଜଲ୍ଦି। ତ ତାପରେ ଫେର୍ ମୁଇଁ ଅନୁଗୁଳ ଯାଇଥିଲି, ତ ଦାଦା ମାନଙ୍କର ସାଙ୍ଗେ ଟିକେ ବୁଲି ବୁଲା କିନା ସବୁ ଯେତେ ଜାଗା ଆମେ ବୁଲିଥିଲୁ ଅନୁଗୁଳ, କିଛି କିଛି ପ୍ଲେସ୍ କେନ୍ ମାନେ ଜାନିଛ, କମେଣ୍ଟ ବତେଇଦେବ ହେଲା, କେନ୍ କେନ୍ ଜାଗା ଯାଇଥିଲୁ। ଗୁଟେ ପ୍ଲେସ୍ର ନାଁ ବତେଇ ପାରଲେ ବେଲେ ମାନିଯିମି। ଦାଦା ମାନଙ୍କର ସାଙ୍ଗେ ବୁଲବାର୍ ତ ବହୁତ ହି ମଜା। ଆଉ ମୁଇଁ ଅନୁଗୁଳ ଯିମି ଆଉ ମତେ ଦାଦା ମାନେ ବୁଲେଇ ନାଇଁ ନେବେ, ଏନ୍ତା ତ ହେଇ ନାଇଁ ପାରେ। ତ ମତେ ହେନୁ ଭଲ୍ ନାଇଁ ଲାଗଲା, ଆଗର୍ ବ୍ଲଗ୍ ମାନକେ ଦେଖମା, ମତେ ହେନୁ ଭଲ୍ ନାଇଁ ଲାଗଲା, ଆଉ ମୁଇଁ କାଁ କରି ପଲେଇ ଆସଲି ଯେ। ତାପରେ ଫେର୍ ସୋମବାର ଥିଲା ନେକ୍ସଟ ଡେ, ତ ସୋମବାର ଥିଲା ବେଲେ ଆମେ ଯେହେତୁ ହେନୁ ନାଇଁ ଥାଇ, ସମ୍ବଲପୁରେ ନାଇଁ ଥାଇ ବେଲେ ଆମେ ହେନୁ ସମସ୍ତେ ମିଶିକିନା ଛୁଆମାନକୁ ଖାଇବାର୍କେ ଦେଇଥିଲୁ ଆଉ ନିଜେ ବି ବସିକିନା ଖାଇଥିଲୁ ମିଶିକିନା ସୋମବାର ଅରୁଆ ଆଉ ଡାଲମା। ତାରପରେ ଫେର୍ ଦେଖିପାରୁଥିବେ, ମୁଇଁ ବୁଲି ଯାଇଥିଲି ବେଲେ ହେନୁ ମୁଇଁ ଯେନୁ ଥିଲି, ତାର୍ ମାନେ ହେନୁ କିଛିଟା କ୍ଲିପ୍ସ ରହିଯାଇଥିଲା। ତ ଏତ୍କିରେ ବ୍ଲଗ୍ ଏଣ୍ଡ କରୁଛି। ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବେ। ଟାଟା ଗାଇସ୍।